ଆଜି ଇଟା ମୁଇଁ ସକାଲୁ ଉଠୁନ୍ ସାରିକି କପଡ଼ା ଲତା କଚାକୁଚି କଲି ଆଉ ଗାଁ ଯିବାର୍ ଲାଗି ବୋଲି। ଆଉ ଲାଇନ୍ ଭି ନାଇଁନ, 2 ଦିନଟେ ହେଲାନ ଲାଇନ୍ କମ୍ ଥିଲା, ତ ହେଥିଲାଗି ବୋଲି ମଟର୍ଟା ଭି ନାଇଁ ଚଲୁଥାଇ। ତ କପଡ଼ା 2 ଦିନ ହେଲାନ ମୁଇଁ ଗଦେଇଥିଲି, ତ ଆଜ୍ ବେଶୀ କପଡ଼ା ହେଇଯାଇଥିଲା। ବେଲେ ହେଥିଲାଗି କପଡ଼ା ଅଧା କାଚି ଦେସି ବୋଲି, ଆଉ ଗାଧବାର୍ ନାଇଁ ତାଲି ଆଘରୁ କପଡ଼ା କାଚି ଦଉଛେଁ ମୁଇଁ। ଆଉ କପଡ଼ା ଲତା କାଚି ଦେମି, ତାର୍ ପରେ ଯାକି ଗାଧମି। ତ ଇଟା କପଡ଼ା କାଚିକିରି ଆନିକିରି ଇଟା ବାରିଆଡ଼େ ମୁଇଁ ଶୁଖେଇ ଦଉଛେଁ। ଆଉ 2 ଦିନ ହେଲା, ତାପରେ ଗାଁକୁ ଯିବାର୍ ଲାଗି ବୋଲି କପଡ଼ା ବେଶୀ ଥିଲା, ତ ଅଧା ଫେର୍ ବି ଆଜ୍ କାଚିଛେଁ, ଆହୁରି ଅଧା ଅଛେ ତାଲି। ତ କାଲ୍‌କେ ଆଡ଼େ ଫେର୍ କାଚ୍ମି ମୁଇଁ। ତ ଇଟା ଯେତ୍‌କି କାଚିଥିଲି ଆନିକିରି ଇଟା ଶୁଖେଇ ଦଉଛେଁ ଇନୁ ଶାଢ଼ୀମାନକୁ। ଆଉ ଇ ସାଇଡ଼୍‌ଟା ଖରା ଟିକେ ବେଶୀ ପାଏସି, ଆଉ ଆମର୍ ସେ ଆର ସାଇଡ଼୍‌ରେ ଯେନ୍ ଆଡ଼େ କପଡ଼ା ଶୁଖାସି, ସିଆଡ଼େ ଟିକେ ଖରା ନାଇଁ ପାଏ, ତ ମୁଇଁ ହେଥିଲାଗି ପୁରା ବାରିଆଡ଼େ ହିଁ କପଡ଼ା ଶୁଖଉଛେଁ। ଆଉ ଏଟା ସବୁ କପଡ଼ାକେ ମୁଇଁ ଶୁଖେଇ ଦଉଛେଁ। ଆଉ ତାର୍ ପରେ ଯାକି ମୁଇଁ ଗଧା ପଧା କର୍ମି ଆଉ ତାପରେ ବାକି କାମଟା କର୍ମି। ଆଉ ହେନ୍ତେ ଇହାଦେ 8 ବାଜିଗଲାନ ଇଟା। ଆଉ ଏଇଟା ମୁଇଁ କପଡ଼ା କାଚି ସାରିଛେଁ। ଆଉ ସକାଲୁ ଉଠୁନ୍ ସାରିକି ଆଜ୍ ପହେଲା କପଡ଼ା କଚା କାମଟା କରୁଛେଁ, ପଛେ ବାକିଟା କର୍ମି। ଆଉ ଏଇଟା ଦେଖୁନ୍, ସବୁକେ ମୁଇଁ ଇଆଡ଼େ ଶୁଖେଇଦେଲି। ଆଉ ତାପରେ ଅଧା ଫେର୍ ସିଆଡ଼େ ଶୁଖାବାର୍ ଅଛେ। ତ ଏଇଟା ଶୁଖେଇ ଶୁଖା ସାରିଲା ପରେ ତାପରେ ଗାଧଲି, ଗାଧିକିରି ଏଇଟା ଆସ୍‌ଲି। ତ ଆଜକା ମୁଇଁ ନାସ୍ତାରେ ଚୁଡ଼ା ଉପମା ବନେଇଛେଁ। ଆଉ ଚୁଡ଼ା ଉପମା ବନେଇଛେଁ, ଆଉ ଇଆଡ଼େ ନାସ୍ତା କରବାର୍ ଟାଇମ୍ ବି ହେଇଗଲାନ, ଲେଟ୍ ହେଲାନ, 10 ବାଜଲାନ। ଆଉ ତାର୍ ଆଜ୍ଞା ବି ପଢ଼ି ଆସ୍‌ଲେନ, ସାନ୍ ବାବୁ ଟିଉସନ୍ ପଢ଼ୁଛେ ସିଆଡ଼େ। ତ ମୁଇଁ ଆଜ୍ ପୂଜା କରବାର୍ ଲାଗି ସେନ୍‌କେ ଯିବାର୍ ମତେ ଲେଟ୍ ହେଲା, ମତେ ଗୁର୍ଦୁ ଭୋକ୍ କଲା, ତ ମୁଇଁ ଆଘୋ ଖାଇଦେଲି, ଆଜ୍ ପୂଜା ବି ନାଇଁ କରିପାରିଲି। ଆଉ ଏଇଟା ନାସ୍ତା ଆଘୋ କରିଦେଲି ମୁଇଁ। ଆଉ ଏଇଟା ଚାହା ଗରମ କରିଛେଁ, ଚାହା ପିଇମି। ଆଉ ନାସ୍ତା ଏଇଟା କରିଦେଲିନ, ଆଉ ଭୋକ୍ କଲା ବେଲେ ଆଘୋ ଖାଇଦେଲି ମୁଇଁ। ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍‌କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୋ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍‌ରେ। ତ ଆଜି ମୁଇଁ କାଁ କାଣା କର୍ମି ଯେ, ଚାଲୁନ୍ ଆପଣମାନଙ୍କୁ ଦେଖାମି। ଆଉ ସକାଲୁ ତ ଉଠବାଟା ଉଠିଛେ, ବାକି କପଡ଼ା ଲତା ବେଶୀ ଥିଲା, ତ କଚାକୁଚି ସବୁ ସରି ଯାଇଛେ। ଆଉ ଗଧା ପଧା ସାରିଲି। ଆଉ ଇହାଦେ ଟାଇମ୍ ହେଇଗଲାନ 11। ଆଉ 11 ବାଜିଗଲାନ, ତ ଯାଉଁ ଇହାଦେ ରନ୍ଧା ବଢ଼ାର କାଣା କାଣା କର୍ମି ଯେ ମୁଇଁ ଆପଣମାନଙ୍କୁ ଦେଖାମି। ତ ଠିକ୍ ଅଛେ, ଯାଉଁ ଯିମା ରନ୍ଧା ଘରକେ। ତ ଏଇଟା ଦେଖୁନ୍, ଫେର୍ ତାର୍ ପରେ ବାବୁ ଲାଗି ଏଇଟା କାଢ଼ି ଦଉଛେଁ, ବାବୁ ଖାଇମି ବଲା ଯେ, ଟିଉସନ୍ ପଢ଼ି ସାରିଲା। ଆଉ ସେ ଚୁଡ଼ା ଉପମାରେ ଚିନି ଟିକେ ଦେଲେ ହିଁ ଖାଏସି, ତ ମୁଇଁ ତାର୍ ଉପରେ ଏଇଟା ଫେର୍ ଚିନି ଟିକେ ପକେଇ ଦଉଛେଁ। ଆଉ ଏନ୍ତା କରି ଖାଏସି। ଆଉ ମତେ ଚିନି ଦେଲେ ଭଲ୍ ନାଇଁ ଲାଗେ। ମୁଇଁ ଆଉ ବଡ଼ ବାବୁ ବିନା ଚିନି ବାଲା ଖାଏସୁଁ। ଆଉ ସାନ୍ ବାବୁ ଆଉ ତାର୍ ବାପା ଚିନି ଦେଇକିରି ହିଁ ଖାଏସନ୍, ତ ତାହାକୁ ଚିନି ଟିକେ ଟିକେ ଫେର୍ ଉପରେ ଦେଇଦେସି ଆଉ ଦେସି। ତ ସେମାନଙ୍କୁ ଇଟା ଖାଏବାର୍ ଲାଗି ଦେଇଦେଲି। ଆଉ ଇଟା ରାତିର ଭାତ୍ ଟିକେ ବାକି ଥିଲା, ତ ସେ ଭାତ୍‌ଟା କେଚକେଚା ହେଇଯାଇଥିଲା, ତ ସେ ଭାତ୍‌କେ ଇଟା ଫିକି ଦଉଛେଁ, ଗଞ୍ଜକେ ମାଜବାର୍ ଲାଗି ଥୁଇଦେଲି। ଆଉ ସବୁ ଖୁରିକିନାକେ ଟିକେ ମାଜିଦେମି। ତାପରେ ରନ୍ଧାବଢ଼ା କାଁ କାଣା କର୍ମା ଯେ ଫେର୍ ଦେଖାମି। ତ ଇଟା ସବୁ ବାସନ୍ ପତର୍ ସବୁ ମାଜି ମୁଜା କରି ଥୁଇଦେମି ଇଟା। ଆଉ ଏଇଟା ଦେଖୁନ୍, ଭାତ୍ ପାଏନ୍ ଟିକେ ବସେଇ ଦେସି ବୋଲଛେ ଆଘରୁ। ଆଉ ଆଜ୍ ହେନ୍ତେ ବି ମୁଇଁ ଇଟା ନାସ୍ତା କରି ସାରିଲି, ତାପରେ ଟିଉସନ୍ ଆଜ୍ଞା ଗଲେ ପରେ ମୋର୍ ଆଣ୍ଟି ଆସିଗଲେ, ତାକର୍ ସାଙ୍ଗେ କଥା ହେଇ ବସିଲି ଘେ, ଆଉ କରୁନ୍ କରୁନ୍ ରାନ୍ଧ୍ମି ବୋଲୁଥିଲି, ତାପରେ ହେନ୍ତେ 11 ବାଜିଗଲାନ ଇହାଦେ। ତ ଏଇଟା ମୁଇଁ ଭାତ୍ ପାଏନ୍ ଟିକେ ବସେଇ ଦଉଛେଁ ଆଘ, ତାପରେ ଖୁରିକିନା ଯେନ୍ଟା ଅଛେ ମାଜିଦେମି, ଆଉ ତାପରେ ରନ୍ଧାବଢ଼ା କର୍ମି। ଆଉ ଦିନେ ଦିନେ ହେନ୍ତେ ଇଆଡ଼ୁ ସିଆଡ଼ୁ ହେଇକି ଲେଟ୍ ହେଇଯାଏସି। ତ 11 ବାଜଲାନ, ହେନ୍ତେ ଗ୍ୟାସ୍ ଥି ଦୁଇ ଆଡ଼େ ବସେଇଦେମି, ଜଲ୍ଦି ହେଇଯିବା। ହେନ୍ତା ବୋଲିକିରି ଭାତ୍ ପାଏନ୍‌ଟା ଇଟା ବସେଇ ଦେଇଛେଁ, ଆଉ ତାପରେ ଇଆଡ଼େ ମଜାମୁଜି କରିଦଉଛେଁ ମୁଇଁ। ଆଉ ଆଜି କାଁ କାଣା ରାନ୍ଧ୍ମି ଯେ କିଏ ଜାନିଛେ, ବାକି ତାର୍ ବାପା ବି ଆଜି ନାଇଁନ ଘରେ, ତ ଆମର୍ ତିନି ମାଇଁ ପିଲା ଲାଗି କର୍ମି, ଯେନ୍ଟା ବି କର୍ମି। ଆଉ କାଣା ଟିକେ ହେନ୍ତା କର୍ମି ବୋଲି ଭାବୁଛେଁ। ଆଉ ହେଥିର୍ଲାଗି ଆଘ ଭାତ୍‌ଟା ବସେଇ ଦେଇଛେଁ, ତାପରେ ଯେନ୍ଟା ରାନ୍ଧ୍ମି, ରାନ୍ଧ୍ମି। ତ ମଜାମୁଜି ସରିଗଲା, ତାପରେ ଏଇଟା କୁକର୍ ଥି ଦାଏଲ୍ ବସେଇ ଦଉଛେଁ, ଆଉ ଦାଏଲ୍ ଟିକେ ଏଇଟା ଧୁଉଛେଁ। ଆଉ ଆଜ୍ ମୁଗ୍ ଦାଏଲ୍ ଟିକେ ରାନ୍ଧ୍ମି ବୋଲଛେଁ, ଏଇଟା ମୁଗ୍ ଦାଏଲ୍‌କେ ଧୁଇ ଦଉଛେଁ, ଆଉ ଧୁଇ ଦେଇକିରି ତାପରେ ବସେଇଦେମି। ଆଉ ହେଥି ନୁନ୍ ଟିକେ, ହଲ୍ଦି ଟିକେ ଦେଇଦେଲି ସିଆଡ଼େ। ଆଉ ତାପରେ ଏଇଟା ଦାଏଲ୍‌କେ ବସେଇଦେମି। ଭାତ୍ ଦାଏଲ୍ ଦୁଇଟା ଇଆଡ଼େ ବସେଇ ଦେଇଛେଁ ଇଆଡ଼େ। ଆଉ ଭାତ୍‌ଟା ଏଇଟା ଅଧାତିଆ ଫୁଟୁଥିଲା, ଆଉ ତାପରେ ଝୁଲେର୍ ଆଲୁ ଭଜା ବସାବାର୍ ଲାଗି ଏଇଟା ଝୁଲେର୍‌କେ ଭାଜ୍ମି ଯେ କାଟ୍ମି ଏଇଟା। ତ ଏଇଟା ଦେଖୁନ୍, ବସିଛେଁ ଝୁଲେର୍ ଏଇଟା କରବାର୍ ଲାଗି। ଆଉ ଏଇଟା ଅଧାତିଆ ମୁଇଁ କରୁଥିଲି, ଆଉ ତାପରେ ଆମର୍ ଘରକେ ସହେଲାରୁ ମୋର୍ କାକା କାକିଟେ ଆସିଥିଲେ। ତ ମୁଇଁ ସେମାନଙ୍କର୍ ସାଙ୍ଗେ ଏନ୍ତା କଥା ହେଇ ବସଲି, ବିଜି ହେଇଗଲି ସେଥି ଯେ ମୁଇଁ ତାକର୍ ଭିଡ଼ିଓ ବନାବାଟା ବି ପାସରି ଦେଲି, ଆଉ ନାଇଁ ବି କରିପାରିଲି। ଆଉ ସେମାନେ ଆସ୍ଲେ, 10-15 ମିନିଟ୍ ହେନ୍ତି ବସ୍ଲେ, ଆଉ ତାପରେ ଟିକେ କଥାବାର୍ତ୍ତା ହେଲୁ ଆଉ ପଲାଲେ, ନାଇଁ ବି ରହେଲେ। ତାହାକୁ ଅଟ୍କ ଅଟ୍କ ବୋଲୁଥିଲି, ଚାହା ପିଇବାର୍ ଲାଗି ବି କହେଲି, ଚାହା ବି ନାଇଁ ପିଉଁ ବୋଇଲେ। ଆଉ ହରବରି କରି ସେମାନେ ପଲେଇ ଗଲେ। ତ ତାକର୍ ସାଙ୍ଗେ ମୁଇଁ ଆସ୍ଲେ, ସେମାନଙ୍କୁ ଦେଖିକିରି ମୁଇଁ ଆଉ ମାନେ କିଛି ବି କରି ନାଇଁ ପାରିଲି। ତାକର୍ ସାଙ୍ଗେ କଥା ହେଇ ବସ୍ଲି, କଥା ହେଇ ବସ୍ଲି, ଆଉ ତାପରେ ସେମାନେ ବାହାରିକିରି ପଲେଇ ଗଲେ। ତ ହେନ୍ତେ ହି ବାହାରିକିରି ପଲେଇ ଗଲେ ବେଲେ ମତେ ଟିକେ ଭଲ୍ ନାଇଁ ଲାଗ୍ଲା। ଆଉ ତାହାକୁ ଚାହା ପାଏନ୍ ବି ମୁଇଁ କିଛି ନାଇଁ ଦେଇନ ଆଉ। ଆଉ ତାର୍ପରେ ଇଟା ଆସ୍ଲି, ଭାତ୍ଟା ହେଇଯାଇଥିଲାନ, ଆଉ 12 ବି ବଜି ଯାଇଥିଲାନ। ତ ମୁଇଁ ତାପରେ ହକ ତକ ହେଇକିରି ଝୁଲେର୍ ଆଲୁ ଭଜା ବସାବାର୍ ଲାଗି ଅଧାତିଆ କାଟିଥିଲି। ଆଉ ସେମାନେ ଆସ୍ଲେ, ତାକର୍ ସାଙ୍ଗେ ବସିକିରି କଥା ହେଇ ବସ୍ଲି। ତ ମୁଇଁ ପୁରା ନାଇଁ କାଟିଥେଇ, ତାର୍ପରେ ଫେର୍ ସବୁକେ କାଟି କୁଟା ଦେଲି। ଆଉ ଭଜା ବସାବାର୍ ଲାଗି ଇଟା ସଜ୍ କର୍ମି। ଇହାଦେ ଦାଏଲ୍କେ ପରଜି ଦେମି। ଭାତ୍ଟା ତ ହେଇଛେ ଅଧାତିଆ, ଆଉ ତାପରେ ଦାଏଲ୍ଟା ବି ହେଇଗଲାନ। ତ ଦାଏଲ୍କେ ଇଟା ମୁଇଁ ପରଜି ଦେମି ବୋଲଛେଁ, ଦାଏଲ୍କେ ପରଜି ଦେମି, ଆଉ ତାପରେ ଭାତ୍କେ ଗାଲ୍ମି। ଆଉ 12 ବାଜିଗଲାନ, ବାବୁ ଫେର୍ ଇଆଡ଼େ ଖାଏମି ବୋଲି ଅଥା ହେଲାନ। ତ ଯେନ୍ଟା ହେଲେ ଟିକେ ଜଲ୍ଦି କରିଦେମି, ଆଉ ତାପରେ ଖାଏବାର୍କେ ଦେମି ତାହାକେ। ଆଉ ଏଇଟା ମୁଇଁ ଦାଏଲ୍କେ ପରଜି ଦଉଛେଁ। ତ ହେଟା ଗରମ୍ ହେଇଗଲା ବେଲେ ସୁର୍ଷୋ ଟିକେ ଦେଇଦେଲି, ଲେସୁନ୍ ଟିକେ ଦେଇଦେଲି, ଆଉ କଞ୍ଚା ମିର୍ଚା ଯୁଡ଼େ ଦେଇଦେଲି, ଆଉ ପରଜି ଦଉଛେଁ। କଞ୍ଚା ମିର୍ଚା ନାହେଲେ ଶୁଖା ମିର୍ଚା ଯେତେବେଲେ ଯେନ୍ଟା ଥିସି ହେନ୍ତା ଦେସି ଆଉ ପରଜିସି ମୁଇଁ। ତ ହେଟା ଦେଇ ଦେଇକରି ପରଜି ଦେଲି। ଆଉ ପୁରା ବହଲା ହେଇଯାଇଥିଲା ବେଲେ ପାଏନ୍ ଟିକେ ଏଇଟା ଫେର୍ ଗରମ୍ କରୁଛେଁ ସେଥି ଦେବାର୍ ଲାଗି ବୋଲି। ଆଉ ଭାତ୍ଟା ବି ଦେଖୁନ୍ ହେଇଗଲାନ, ଭାତ୍କେ ଗାଏଲ୍ ଦେମି ଇହାଦେ ମୁଇଁ। ଭାତ୍ ହେଇଗଲା ଇଟା, ଆଉ ଭାତ୍ ଗାଲି ସାରିଦେଲି ମୁଇଁ। ଆଉ ତାପରେ ଇହାଦେ ଝୁଲେର୍ ଆଲୁ ଭଜାକେ ବସାମି। ଇଟା ଦେଖୁନ୍, ଦାଏଲ୍ ବି ହେଇଗଲା, ସେଥି ପାଏନ୍ ଟିକେ ଗରମ୍ କରିକି ଦେଇଦେଲି। ପୁରା ବହଲା ହେଇଥିଲା ବେଲେ ହେଥିର୍ ପାଏନ୍ ଟିକେ ଫେର୍ ଦେଇଦେଲି ମୁଇଁ। ଆଉ ଦାଏଲ୍ଟା ହେଇଗଲା। ତ ଇହାଦେ ଇଟା ଭଜା ବସାମି ତାୱାଥି। ଆଉ ତାୱାଥି ହିଁ ବସେଇଦେମି ଝୁଲେର୍ ଆଲୁ ଭଜାକେ ମୁଇଁ। ଏଟା ତେଲ୍ ଟିକେ ଦେଲି ଆଉ ଝୁଲେର୍ ଆଲୁକେ ଧୁଇ ଦେଇଛେଁ। ତାପରେ ସୁର୍ଷୋ ଟିକେ ଦେଇ ଦଉଛେଁ। ଆଉ ଏଟା ସବୁ ଧୁଇ ଧୁଇ ଲଗେଇ ଦଉଛେଁ। ଆଉ ଖାଲି ଝୁଲେର୍କେ ଭାଜ୍ଲେ ବି ହେତା ଯେ, ବାକି ଛୁଆମାନେ ନାଇଁ ଖାନ୍ ବେଲେ ହେଥିର୍ ବୋଲି ମୁଇଁ ଆଲୁ ଗୁଟେ ଅଧେ ଦେଇଦେସି। ଆଉ ଆମର୍ ଯାଏଁ ଭଜା କି ଜାଣା ବି ହେଲେ ପ୍ରାୟ ମୁଇଁ ଆଲୁ ହିଁ ଦେସି। ଆଉ ଛୁଆମାନେ ଆଲୁ ନାଇଁ ଦେଲେ ନାଇଁ ଖାନ୍ ସେମାନେ। ତ ଏଇ ଝୁଲେର୍ ଝୁଲା ଏଇଟା ହେଲେ ସେମାନେ ବାଛି ବାଛି ତୁ ଆଲୁ ଖାଇବେ ଆଉ ଝୁଲେର୍କେ ଫେର୍ ନାଇଁ ଖାନ୍ ବେଲେ ମୁଇଁ ହେଥିର୍ ଲାଗି ଝୁଲେର୍ ଆଉ ଆଲୁ ମିଶେଇକିରି ଭାଜ୍ସି। ଆଉ ଏଟା ଭଜା ବସେଇ ଦଉଛେଁ। ଆଉ ଏଟା ହଲ୍ଦି ଟିକେ ଦେଇଦେଲି ସେଥି, ଆଉ ନୁନ୍ ଟିକେ ଦେଇଦେମି, ଆଉ ଅଦା, ଲେସୁନ୍, କଞ୍ଚା ମିର୍ଚା କରି ବାଟିକି ରଖିଛେଁ। ତ ସେଟାକେ ବାଟ୍ଲାଟାକେ ଟିକେ ଦେଇଦେମି, ଆଉ ହେନ୍ତେଇ କରି ଭାଜ୍ମି ନ। ଆଉ ଗୁଣ୍ଡ ମସଲା, ଜିରା ଟିକେ, ଧନିଆ ଟିକେ ହେନ୍ତେଇ ଦେଇଦେମି, ଭୁରେଇ ଦେମି ଉପରେ। ଆଉ ଏଟା ନୁନ୍ ଟିକେ ଦେଇଦେଲି। ଆଉ ଏନ୍ତେଇକରି ଜଲ୍ଦି ଭଜାକେ ଭାଜିଦେମି। ଆଉ ଭଜା ହେଲେ ବାବୁ ଭାତ୍ ଖାଏମି ବୋଲିକିରି କହେଲାନ, ତ ବେଲେ ଇଟା ହେଇଗଲେ ମୁଇଁ ତାହାକେ ଖାଏବାର୍ ଲାଗି ଦେମି। ଆଉ ଏଟା ଦେଖୁନ୍ ଢାପି ଦେଲି, ଆଉ ଢାପି ଦେଇକିରି ଏନ୍ତେଇ କମ୍ କମ୍ କରି ଆଞ୍ଚରେ କରିଦେମି ଜଲ୍ଦି। ଆଉ ମୁଇଁ ହାଡ଼େ ଟିକେ ଗଲି କମ୍ କରିଦେଇଥିଲି ବେଲେ ଗ୍ୟାସ୍ଟା ଲିଭି ଯାଇଥିଲା, ତ ଫେର୍ ଆଇଲି, ଫେର୍ ଡବଲ୍ ଇଟା ଜଲାଲି, ଆଉ ଗ୍ୟାସ୍ଟା ଜଲେଇକିରି ଫେର୍ ଭଜାକେ ବସେଇଛେଁ। ଆର୍ ଦେଖୁନ୍ ଭଜା ହେଇ ଆସ୍ଲାନ। ଆଉ ଏଥି ତାୱାଥି କଲେ ଏନ୍ତା ନାଇଁ ଲଟ୍କେ, ମାନେ ଭଲ୍ ଲାଗ୍ସି ତାୱାଥି। ମୁଇଁ କମ୍ ଭଜା ହେଲେ ଏଥି ହିଁ କରିଦେସି। ତ ଏଟା ତାହାକେ ଖାନା ପିନା ଦେଇଦେଲି ଆଉ ଖାଇ ପିଇ ସାର୍ଲୁ। ଆଉ ଏଇଟା 4 ବଜାରଟେ। ତାର୍ପରେ 4 ବଜେ ମୁଇଁ ଇଟା ସବୁ କପଡ଼ା ଲତା ଯେନ୍ ଯେନ୍ଟା ଶୁଖେଇଥିଲି ସବୁ ଉଲିକିରି ଆନିଛେଁ। ଏଇଟା ଅଧା ଶୁଖିଥିଲା, ଅଧା ନାଇଁ ଶୁଖିଥାଇ। ଆଉ ସେ ତାରେ ଚାଟି ହେଇଯାଇଥିଲା ବେଶୀ ବେଲେ କପଡ଼ାମାନଙ୍କୁ ଚାଟି ଲାଗିଯାଇଥିଲା। ତ ଏଇଟା ମୁଇଁ ଆନିକିରି ସବୁକେ ଝାରୁଛେଁ ହେଥିର୍ ଲାଗି ବୋଲି। ଝାରି ଝାରି ଦେମି ଆଉ ସବୁକେ ଚଉତି ଦେମି। ଆଉ ଅଧା କପଡ଼ା ଶୁଖୁଛେ ତାଲି, ଏଇଟା ଅଧା ଯେତ୍କି ଶୁଖିଥିଲା ସେତ୍କିକେ ଆନି ଯାଇଛେଁ, ଗୋଟେ ଚଉତିକି ଥୁଇ ଦଉଛେଁ। ଏଟା ମୁଇଁ ସବୁ କପଡ଼ାକେ ଚଉତି ଦେଲିନ, ଆର୍ ନେଇକରି ସବୁ ତାର୍ ଜାଗା ମାନକୁ ଥୁଇ ଥୁଇ ଦେମି। ଆର୍ ନୂଆ ଶାଢ଼ୀ ହେଟା କାଚିଛେଁ ବେଲେ ହେଟାକେ ଫେର୍ ଆଇରନ୍ ମାରବାର୍ ଅଛେ, ତ ମୁଇଁ ଫେର୍ ଦିନେ କେତେବେଲେ ଆଇରନ୍ ନା ମାରମିନ। ଆଉ କାଚି ଦେଇକରି ହେନ୍ତେ ଗଡରେଜ୍ ଥି ଭରିକି ଥୁଇ ଦେଇଥିମି। ଆଉ ଆମର୍ ଘରେ ମୂଷା ମାନେ ଗୁର୍ଦୁଟେ ଅଛନ୍, ଇଆଡ଼େ ସିଆଡ଼େ କିନ୍ଦରୁଛନ୍, ତ କେତେବେଲେ କପଡ଼ା କେନ୍ଟା କାଟି କୁଟା ଦେବେ ବଲସିଁ, ହେଥିଲାଗି ବୋଲି ସବୁ କାଚି କୁଚା ଦେଇକରି ଗଡରେଜ୍ ଥି ଭରିକି ଥୁଇ ଦେଇଥିମି, ଯେତେବେଲେ ଆଇରନ୍ ମାରବାର୍ ହେବା ଫେର୍ କାଢ଼ମିନ। ଆଉ ଏଟା ସବୁକେ ଥୁଇ ଦଉଛେଁ ହେଥିଲାଗି ବୋଲି ଚଉତି ଚଉତି। ଆଉ ସବୁ କପଡ଼ା ଲତା ଥୁଇଦେଲି, ଆଉ ତାପରେ ଏଇଟା ଝାଡ଼ୁ ଲଗାମି ଇହାଦେ, ଝାଡ଼ୁ ଟିକେ ଲଗେଇଦେମି, ଆଉ ତାପରେ ଚାହା ବନାମି। ତ ଏଇଟା ସବୁ ତକିଆ ତୁକିକେ ଅଲଗେଇ ଦଉଛେଁ ମୁଇଁ। ଆଉ ଏଇଟା ମୁଇଁ ଝାଡ଼ୁ ଲଗେଇ ଦଉଛେଁ ସବୁଆଡ଼େ। ଆଉ ସକାଲେ ଘାଏ ସନ୍ଧ୍ୟାରେ ଘାଏ ଝାଡ଼ୁ ନାଇଁ ଲଗାଲେ ଭଲ୍ ନାଇଁ ଲାଗେ। ଆଉ ବାକି ମଝି ବି ମୁଇଁ ଥରେ ଦୁଇଥର ହେନ୍ତେ ହେଇଯାଏସିନ, ଛୁଆମାନେ ସବୁବେଲେ ଆଉଥିସନ୍ ଯାଉଥିସନ୍, ତ ଚପଲ୍ ଚୁପଲା ପିନ୍ଧିକିରି ହେନ୍ତେ ହି ଆଇବେ, ଯେହିଁ ତେହିଁ ଥୁଇ ଦେସନ୍ ବେଲେ ହେନ୍ତେ କେଚକେଚା ହେଇଯାଏସି। ତ ମୁଇଁ ହେନ୍ତେ ବି ଯେତେବେଲେ ମନ୍ ଲାଗଲା ଘାଏ ଝାଡ଼ୁ ଲଗେଇ ପକାସି। ତ ଇହାଦେ ଏଇଟା ମୁଇଁ ଝାଡ଼ୁ ଲଗଉଛେଁ 4 ବଜେ। ଆଉ ଏଇଟା ଦେଖୁନ୍, ବାବୁ ବୁଲି ଯାଇଥିଲା, ଆସ୍ଲାନ। ଚାହା ପିଇମି ବୋଲଛେ, ତ ତାର୍ ଲାଗି ଚାହା ବନାମି। ଆଉ ଏଇଟା ଦେଖୁନ୍, ଚପଲ୍ ଥାକେ, ସେ ଛୁଆମାନେ ଚପଲ୍ କେତେବେଲେ ନାଇଁ ରଖନ୍, ସବୁବେଲେ ଇଆଡ଼େ ସିଆଡ଼େ ହେନ୍ତେ ଯେଇଁ ତେଇଁ ପକେଇ ଦେଇଥିସନ୍। ତ ମୁଇଁ ଏଇଟା ଫେର୍ ଝାଡ଼ୁ ଲଗାବାର୍ ଲାଗି ବୋଲି ସବୁ ଚପଲ୍ ମାନଙ୍କୁ ଉପରେ ଥୁଇ ଦଉଛେଁ, ଆଉ ତାପରେ ବନ୍ଧାମି ସବୁ। ଆଉ ତାପରେ ଏଇଟା ଦେଖୁନ୍, ଚାହା ବନେଇକିରି ଆନ୍ଲି, ଆଉ ଦୁଇ ମା ପୁଅ ଏଇଟା ଚାହା ପିଇମୁ। ତ ତାହାକେ ଡାକୁଛେଁ, ସେ ହଁ ଯାଉଛେଁ ବୋଲଛେ, ଆଉ କାଁ କରୁଛେ, ନାଇଁ ଆସ୍ବାର୍ ତାରି। ଏଇଟା ମୁଇଁ ଏକ୍ଲା ପିଉଥିଲି ଚାହା, ଏଇଟା ପିଉଥିଲି। ଆଉ ତାପରେ ସେ ନୁନିଆ ଗଜା ବନା ହେଇଥିଲା, ଅନା ହେଇଥିଲା, ଘିନିକିରି ବାହାରୁ ଆନିଥିଲେ, ତ ସେଟା ମୁଇଁ ଏଇଟା ଖାଉଥିଲି। ଦୁଇ ମା ପୁଅ ଏଇଟା ଖାଉଛୁଁ। ତ ଏଇଟା ଦେଖୁନ୍, ଫେର୍ ବାରିଆଡ଼େ ପାଏନ୍ ଦେବାର୍ ଥିଲା ଗଛ୍ ମାନଙ୍କୁ ଟିକେ। ଗୁର୍ଦୁ ଦିନ୍ ହେଲାନ ପାଏନ୍ ପୁନା ନାଇଁ ଦଉଥାଇ ବେଲେ ଗଛ୍ ଟିକେ ଶୁଖ୍ଲା ବାଗି ହେଇଥିଲାନ। ତ ବାରିଆଡ଼େ ଏଇଟା ମୁଇଁ ପାଏନ୍ ଦେବାର୍ ଲାଗି ଯାଇଥିଲି ଗଛ୍ ମାନଙ୍କୁ, ତ ପାଏନ୍ ଦଉଥିଲି ଏଇଟା ପାଇପ୍ ଲଗେଇକିରି। ଆଉ ଦେଖୁନ୍, ଆମର୍ ବାରିଆଡ଼େ କେତେଟେ ପୁରା ଘାସ୍ ହେଇଗଲାନ ସବୁଆଡ଼େ ପୁରା। ଏଇଟା ମୁଇଁ ଗଛ୍ ମାନଙ୍କୁ ଟିକେ ଟିକେ ପାଏନ୍ ଦେଇ ଦେଉଛେଁ ସବୁଆଡ଼େ। ଆଉ ଏଇଟା ଅଧା କପଡ଼ା ଶୁଖୁଛେ ତାଏଲ୍ ଫେର୍ ନେମି ସେଟା ଉଲି ଉଲା କରି। ତ ହେଥିଲାଗି ବୋଲି ପାଏନ୍ ଦେଇ ଦେସି ବୋଲଛେଁ, ଏଇଟା ଗଛେ ପାଏନ୍ ଦଉଛେଁ। ଆଉ ସବୁ ଯେନ୍ ଗଛ୍ ମାନେ ସେ ଘାଏ ଦେଖେଇଥିଲି ମୁଇଁ ଆପଣମାନଙ୍କୁ, ସବୁ ଛୋଟ୍ ଛୋଟ୍ ଅଛେ। ସେ ଗଛ୍ ମାନେ ବଡ଼୍ ବଡ଼୍ ନାଇଁ ହେବାର୍ ଥିଲେ, ସବୁ ଛୋଟ୍ ଛୋଟ୍ଟା ଅଛେ। ତ ସେଥି ପାଏନ୍ ଟିକେ ଟିକେ ନାଇଁ ଦେଲେ ନାଇଁ ହୁଏ, ଶୁଖି ଯାଉଛେ ଗଛ୍ ମାନେ। ଆଉ ଇଆଡ଼େ ଏଇଟା ଦେଖୁନ୍, ଚପା ଗଛଟେ ଅଛେ, ମୁନଗା ଗଛଟେ ଅଛେ, ଆଉ ଡାଲିମ୍ ଗଛଟେ ଅଛେ। ତ ହେ ସାଇଡ୍ କେ ବି ମୁଇଁ ପାଏନ୍ ଟିକେ ଟିକେ ଦେଇ ଦଉଛେଁ ଏଇଟା। ଆଉ ଏଇଟା ଦେଖୁନ୍, କଦଲୀ ଗଛଟେ, ଆଉ ପୁରା କେତେ ବଡ଼୍ କେଣ୍ଡାଟେ ହେଇଛେ, ମାନେ ଛୋଟ୍ ଛୋଟ୍ ଅଛେ, ଆଉ ଟିକେ ନୁହେଁ ବତରେ ତାଏଲ୍। ତ ହେତି ବି ଏଇଟା ପାଏନ୍ ଟିକେ ଦେଇଦେଲି। ଆଉ ଏଇଟା ଦାମୁର୍ ଛୁଆ ଗୁଟେ ଭିତରକେ ଆମର୍ ପଲେଇ ଆସିଥିଲା ବାରିଆଡ଼େ, ତ ତାହାକେ ଖେଦଲି ଦୁଇଥର, ନାଇଁ ଗଲା ବେଲେ ପାଏନ୍ ଟିକେ ଏଇଟା ଝିଟୁଥିଲି। ତାପରେ ଏଇ ସାଇଡ୍ କେ ବାଇଗନ୍ ଗଛ୍ ମାନେ ଅଛେ, ସେ ବାଇଗନ୍ ଗଛେ ବି ପାଏନ୍ ପୁନା ଟିକେ ଦେଇଦେଲି। ଆଉ ଏଇଟା ସବୁ ଜିନ୍ସ ପ୍ୟାଣ୍ଟ ମାନେ ନାଇଁ ଶୁଖିଥାଇ, ତ ତାହାକେ ପଛେ ହିଁ ଏଇଟା ଆନଲି ଶୁଖିଗଲା ପରେ। ଆଉ ଏଇଟା ଦେଖୁନ୍, ରାତିକେ ଏଇଟା ମୁଇଁ ଆଜି କିଛି ନାଇଁ କରିନ, ଆଉ ଭାତ୍ ଭୁତା ତ ହେନ୍ତେ ଥିଲା ସବୁ ସକାଲଟା, ତ ଆଜ୍ଞା ବି ନାଇଁ ଖାଇ କି ବଡ଼ ବାବୁ ବି ନାଇଁ ଖାଇ। ତ ଭାତ୍ ଥିଲା, ତ ସେ ଭାତ୍କେ ଭାଜି ଦେସି ବୋଇଲି, ଆଉ ଭାତ୍କେ ଏଇଟା ଭାଜବାର୍ ଲାଗି କରୁଥିଲି। ତ ଦେଖୁନ୍, ତେଲ୍ରେ ଟିକେ ଜିରା ପକେଇଦେଲି। ଆଉ ଜିରା, ପିଆଜ୍ ଆଉ ମୁଗଫଲି ଏନ୍ତା ସବୁ ଦେଇକିରି ଭାଜ୍ଲେ ଭଲ୍ ଲାଗ୍ସି। ହେଲେ କାଁ କରବି, ଛୁଆମାନେ ପିଆଜ୍ ଦେଇଦେଲେ ନାଇଁ ଖାନ୍ ବେଲେ ମୁଇଁ ପିଆଜ୍ ନାଇଁ ଦିଏ, ଆଉ ଖାଲି ଜିରା ଟିକେ ଦେଇକିରି ଭାଜ୍ମି। ଆଡ଼େ ଜିରାଟା ଫୁଟିଗଲାନ, ଆଉ ସିଆଡ଼େ ମୁଇଁ ଟମାଟର୍ ଟିକେ ଭାଜି ଦଉଛେଁ, ଚିଟକିକିରି ଖାଏବାର୍ ଲାଗି ଭାତେ। ଆଉ ଏନ୍ତା ଚିଟକା ଚୁଟକି ଭଲ୍ ଲାଗ୍ସି, ଆଉ ଇହାଦେ ତ ଖଟା ତ ହେନ୍ତେ ହି ଭଲ୍ ନାଇଁ ଲାଗ୍ବାର୍। ଜିରା ଦେଇକିରି ତାପରେ ଏଇଟା ଜିରା ଫୁଟିଗଲା ପରେ ଭାତ୍କେ ଦେଇ ଦଉଛେଁ, ଆଉ ତାର୍ ଉପରେ ହିଁ ହଲ୍ଦି ଦେମି। ତେଲେ ଦେଲେ ହଲ୍ଦି ମାନେ କଢ଼େଇଟା ଜହ ଗରମ୍ ହେଇଯାଇଛେ ବୋଇଲେ ପୁଡ଼ିଯିବା ବୋଲି ଉପରେ ଦେମି। ହଲ୍ଦି ଆଉ ନୁନ୍ ଟିକେ ଦେଇଦେମି ଆଉ ଟିକେ ହେନ୍ତେଇକିରି ଭାଜିଦେମି। ଆଉ ଏନ୍ତେଇକିରି ଭାଜ୍ଲେ ଭାତ୍ ଭଲ୍ ଲାଗ୍ସି, ତ ଛୁଆମାନେ ଏଇଟାକେ ପସନ୍ଦ କରସନ୍, ତ ମୁଇଁ ହେଥିର୍ଲାଗି ଏନ୍ତା କରସି। ଏନ୍ତା କରିଦେବେ ବେଲେ କିଛି ନାଇଁ ହେଲେ ବି ଆଚାର୍ ଟିକେ ଥି ବି ଖାଇଦେସନ୍ ଦୁଇ ଛୁଆ। ତ ଭଜା ତ ଅଛେ ସକାଲରଟା ବେଲେ ମୁଇଁ ହେଥିର୍ ଇହାଦେ ଆଉ କିଛି ନାଇଁ କରବାନ, ପାତଲଘଣ୍ଟା ଭାଜି ଦଉଛେଁ ଆଉ ଟିକେ ଚିଟକି ଦେମି। ଆଉ ଭାତ୍କେ ଇଟା ଏନ୍ତା କରିକିରି ଖାଏମୁ। ତ ଇଟା ହେଇଗଲା। ତାପରେ ଇଟା ଲାଷ୍ଟରେ ଇଥି ଧନିଆ ପତର୍ ଟିକେ ଦେଇଦେମି, ଆଉ କିଛି ନାଇଁ ଦିଏ। ଆଉ ମେର୍ସିଙ୍ଗା ପତର୍ ଦେସନ୍, ବାକି ମେର୍ସିଙ୍ଗା ପତର୍ ମୋର୍ନୁ ନାଇଁ ଥାଇ, ତ ହେଥିର୍ ବୋଲି ମୁଇଁ ନାଇଁ ଦେବାର୍ କିଛି। ଆଉ ଏନ୍ତିକିରି ସାଧା ହିଁ ଭାଜି ଦଉଛେଁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ମୋର୍ ଭିଡିଓକେ ଫୁଲ୍ ୱାଚ୍ କରବାର୍ ଲାଗି, ସେଥିର୍ ଲାଗି ବୋଲି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆପଣମାନେ ଯେନ୍ମାନେ ବି ମୋର୍ ଭିଡିଓରେ ନୂଆ ଅଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ଟେ ଲେଖା କରିଦଉନ୍ ଆଉ ଭିଡିଓକେ ଦେଖୁନ୍। ଆଗ୍କେ ମୁଇଁ ଆଉ ବହୁତ ଭଲ୍ ଭଲ୍ ଭିଡିଓ ଦେବାର୍କେ ଚେଷ୍ଟା କର୍ମି। ଆଉ ଦେଇତେଲ୍ ଯାଇଛେଁ ବି, ଆଗ୍କେ ବି ବହୁତ ଭିଡିଓ ଦେଇ ସାରଲିନ, ତ ସେ ଭିଡିଓ ମାନକେ ବି ଆପଣମାନେ ଟିକେ ଯାଇକରି ଦେଖୁନ୍। ଆଉ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଆଉ ଲାଇକ୍ଟେ ଲେଖା ଦେବାଟା ବିଲକୁଲ ବି ନାଇଁ ଭୁଲବେ। ତ ଠିକ୍ ଅଛେ, ରହୁଛେ।